ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ଭୁବନେଶ୍ୱର ଲୋକସେବା ଭବନ ସମ୍ମିଳନୀ କକ୍ଷନ 2 ଦିନ ଧରିକରି ଚାଲିଥିବାର 2 ନମ୍ବର ଜାତୀୟ ମଧ୍ୟସ୍ଥତା ସମ୍ମିଳନୀ 2025 ଗଲା କାଏଲ ଉଦଯାପିତ ହେଇଯାଇଛେ। ଉଦଯାପନୀ ସଞ୍ଝେ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଯୋଗ ଦେଇକରି କହିଛନ୍, ଓଡ଼ିଶା ମାଟି ହେଉଛେ ମଧ୍ୟସ୍ଥତାର ମାଟି। ଆମର୍ ଦେଶେ ଇହାଦେ ପାଖାପାଖି 4 କୋଟି ଭିନ୍ ଭିନ୍ ମାମଲା ରହିଛେ। ଇସବୁର ସମାଧାନ କରବାର୍ ଦିଗେ ମଧ୍ୟସ୍ଥତାର ବଡ଼ ଅବଦାନ ରହେବା ବୋଲି ଶ୍ରୀ ପ୍ରଧାନ କହିଛନ୍। ରାଜ୍ୟ ଆଇନ ବିଭାଗ ତରଫୁ ହେଇଥିବାର ଇ କାର୍ଯ୍ୟକ୍ରମର ପହେଲା ଦିନେ ସୁପ୍ରିମକୋର୍ଟର ମୁଖ୍ୟ ବିଚାରପତି ଜଷ୍ଟିସ ବି ଆର୍ ଗବାଇ, ରାଜ୍ୟପାଳ ହରିବାବୁ କମ୍ଭମପାଟି, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଯୋଗ ଦେଇଥିବାର ବେଲେ 2 ଦିନ ଧରିକରି ହେଇଥିବାର ଇ ସମ୍ମିଳନୀଥି ସୁପ୍ରିମକୋର୍ଟର ବିଚାରପତି ଆଉର୍ ଭିନ୍ ଭିନ୍ ରାଜ୍ୟମାନଙ୍କର ଉଚ୍ଚ ନ୍ୟାୟାଳୟର ମୁଖ୍ୟ ବିଚାରପତିମାନେ ଯୋଗ ଦେଇଥିଲେ। ବିହାର ନିର୍ବାଚନ ସହିତେ ନୂଆପଡ଼ାନ ଉପନିର୍ବାଚନ ହେବା। ଇଥିର୍ ସହିତେ ଦେଶର ଛଅଟା ରାଜ୍ୟ ଆର୍ କେନ୍ଦ୍ରଶାସିତ ଅଞ୍ଚଳର ଆଉ ସାତଟା ବିଧାନସଭା ଆସନ୍ନ ଭିଲ୍ ନିର୍ବାଚନ କରାଯିବା। ଗଲାକାଲି ଭାରତର ନିର୍ବାଚନ ଆୟୋଗ ଇସିଆଇଙ୍କର ତରଫୁ ବିଧିବଦ୍ଧ ଭାବେ ଜନେଇ ଦିଆଯାଇଛେ। ନିର୍ବାଚନର ଠିକ୍ ଭାବେ ପରିଚାଳନା ଲାଗି 470 ଜଣ କେନ୍ଦ୍ରୀୟ ପର୍ଯ୍ୟବେକ୍ଷକଙ୍କୁ ନିୟୋଜିତ କରାଯାଇଛେ। ସେମାନଙ୍କୁ ଇ ବାବଦେ 3 ତାରିଖ ଦିନ ତାଲିମ ଦିଆଯିବା। ଇତାର ଉତରୁ ସେମାନେ କାମଥି ଯୋଗ ଦେବେ ବୋଲି ଇସିଆଇ ତରଫୁ ସୂଚନା ଦିଆଯାଇଛେ। ରାଏଜ୍ୟେ ସାମାଜିକ ଗବେଷଣାକେ ତହକାବାର ଆର୍ ଓଡ଼ିଶାର ଭବିଷ୍ୟତ ଲାଗି ବାଟ କଢ଼ାବାର ଲକ୍ଷ୍ୟଥି ଗଲାକାଲି ଓଡ଼ିଶା ଗବେଷଣା କେନ୍ଦ୍ର ଆଉ ଗୁଟେ ଘରୋଇ ସଂସ୍ଥା ଭିତରେ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କର ଉପସ୍ଥିତିଥି ଗୁଟେ ଚୁକ୍ତିପତ୍ର ସ୍ୱାକ୍ଷରିତ ହେଇଛେ। ଇ ପଦକ୍ଷେପ ଜରିଏ ଓଡ଼ିଶାର ଜୁଆନ ପିଢ଼ିର ଲାଗି ଗବେଷଣା କ୍ଷେତ୍ରଥି ନୂଆ ଅଧ୍ୟାୟ ମୂଲ ହେବା ବୋଲି ଶ୍ରୀ ପ୍ରଧାନ କହିଛନ୍। କାର୍ଯ୍ୟକ୍ରମଥି ଉଚ୍ଚଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଭିଲ୍ ଉପସ୍ଥିତ ଥିଲେ। ଦଶରା ମାସର ଉଜଲ ପଖର ଅଷ୍ଟମୀ ତିଥିନ ଆଏଜ୍ ପଶ୍ଚିମ ଓଡ଼ିଶାର ପବିତ୍ର ଭାଇଜୁତିଆ ପାଲନ କରାଯାଉଛେ। ଭାଇମାନଙ୍କର ଲମ୍ବା ଜୀବନ ଆର୍ ମଙ୍ଗଲ କାମନା କରିକରି ଦୁର୍ଗା ଅଷ୍ଟମୀ ଅବସରେ ବହେନମାନେ ଉପାସ କରୁଛନ୍। ସଞ୍ଜ ବେଲେ ଦେବୀ ପୀଠମାନକେ ଭାଇଜୁତିଆ କୁଠିନ ପୂଜା ହେବା। ଦଶରା ପୂଜା ଲାଗି ଶକ୍ତିପୀଠମାନକେ ଭକ୍ତମାନଙ୍କର ଜବର ଭିଡ଼ ଦେଖବାର୍‌କେ ମିଲିଛେ। ଆଏବା କାଲ୍ ସକାଲୁ 108 ଅକ୍ଷତ ଚାଉଲ ଆର୍ ଦୁବ୍ ଛିଏଁକରି ବହେନମାନେ ଭାଇମାନକୁ ବନ୍ଦାବେ। ଜଗତଜନନୀ ମା ଦୁର୍ଗାଙ୍କର ଆଏଜ୍ ମହାଷ୍ଟମୀ ଲାଗି ମନ୍ଦିରମାନକେ ରୀତିନୀତି ଅନୁସାରେ ପୂଜା ଚାଲିଛେ। ସାର୍ବଜନୀନ ପୂଜା ମଣ୍ଡପମାନକେ ଗଲା ରାତି ବିଲ୍ୱବରଣ କରାଯାଇକରି ମହାସପ୍ତମୀ ତିଥି ପୂଜା ମୂଲ ହେଇଛେ। ଇତାର ସହିତେ ମଣ୍ଡପମାନକେ ମାଙ୍କର ଚକ୍ଷୁଦାନ କରାଯାଇଛେ। ରାଏଜ୍ୟେ ମଣ୍ଡପମାନକୁ ଗଲାକାଲି ଷଷ୍ଠୀ ପୂଜା ଆର୍ ଶକ୍ତିପୀଠମାନକୁ ସପ୍ତମୀ ପୂଜା ହେଇଯାଇଛେ। ସେବା ଆର୍ ସୁଶାସନ ମନ୍ତ୍ରଥି ପ୍ରେରିତ ହେଇକରି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱଥି ସରକାର ଦେଶେ ପରିବର୍ତ୍ତନ ଆନବାର୍ ଲାଗି ଅହରହ ଚେଷ୍ଟା ଜାରି ରଖିଛନ୍। ସେବା ପର୍ବର ଆଜିର୍ କଡ଼ିଥି ଜାନ୍ମା ପ୍ରଧାନମନ୍ତ୍ରୀ ଗତିଶକ୍ତି ଯୋଜନା ଜରିଏ ଭିତ୍ତିଭୂମି ବିକାଶଥି ଆସିଥିବାର ପରିବର୍ତ୍ତନ ବାବଦେ। ଇ ଯୋଜନା ଅଧୀନଥି 57ଟା ମନ୍ତ୍ରଣାଳୟ ଆର୍ 36ଟା ରାଜ୍ୟ ଆର୍ କେନ୍ଦ୍ରଶାସିତ ଅଞ୍ଚଳ ଗୁଟେ ଡିଜିଟାଲ ପ୍ଲାଟଫର୍ମଥି ଏକଠାନିଆ କାମ କରୁଛନ୍। ଇ ପ୍ଲାଟଫର୍ମଥି ବହୁତଟେ ଡାଟା ସ୍ତରକେ ମିଶା ଯାଇଛେ। ପ୍ରକଳ୍ପମାନଙ୍କର ମୂଲ୍ୟାଙ୍କନ ଲାଗି ନେଟୱାର୍କ ପ୍ଲାନିଂ ଗ୍ରୁପ, ଏନପିଜି ଗଠନ କରାଯାଇଛେ। ଇହାଦେ ତକ୍ 13,59,000 କୋଟି ଟଙ୍କାର 293ଟା ପ୍ରକଳ୍ପର ମୂଲ୍ୟାଙ୍କନ କରାଯାଇଛେ। ଗତିଶକ୍ତି ଯୋଜନା ମ୍ୟାପ୍ ଆଉ ଟ୍ରେକିଂ ଜରିଏ ଦ୍ରୁତ ଗତିଥି ଭିତ୍ତିଭୂମି ତିଆର କରୁଛେ, ଯେନ୍ଟା 2047 ତକ୍ ଭାରତକେ ଗୁଟେ ବିକଶିତ ରାଷ୍ଟ୍ର କରବାର୍‌ଥି ସାହାଯ୍ୟ କରବା। ଗୁଟେ ଗୁଟେ ହୃତ୍ସ୍ପନ୍ଦନ ଜୀବନ ଲାଗି ମୂଲ୍ୟବାନ ଆଏ ବାର୍ତ୍ତା ନେଇକରି ଆଏଜ୍ ବିଶ୍ୱ ହୃତ୍ପିଣ୍ଡ ଦିବସ ପାଲନ କରାଯାଉଛେ। ହୃଦ୍ରୋଗ ବିଷୟଥି ଲୋକଙ୍କୁ ସଚେତନ କରବାରଟା ଆଜିର୍ ଦିବସ ପାଲନର ମୂଳ ଲକ୍ଷ୍ୟ ଆଏ। ପୁର୍ଥିନ ଫି ବଛର 17 ମିଲିୟନ ଲୋକଙ୍କର ହୃଦ୍ରୋଗ ସମସ୍ୟା ଲାଗି ଜୀବନ ଯାଉଛେ। ଇଥୁ 80% ଲୋକ୍ ମଧ୍ୟମ ଆର୍ କମ୍ ଆୟ କରବାର୍ ଦେଶମାନକର୍ ଆନ୍। ବିଶ୍ୱ ସ୍ୱାସ୍ଥ୍ୟ ସଂଗଠନ ତରଫୁ 1997 ମସିହାନୁ ହୃତ୍ପିଣ୍ଡ ଦିବସ ପାଲନ କରାଯାଉଛେ। ନୂଆପଡ଼ା ବିଧାନସଭା ଉପନିର୍ବାଚନ ଲାଗି ଉତ୍ତରାଞ୍ଚଳ ରାଜସ୍ୱ କମିଶନର ସଚିନ ରାମଚନ୍ଦ୍ର ଯାଦବ ନୂଆପଡ଼ା ଗସ୍ତ କରିକରି ଜିଲ୍ଲାପାଳ, ଆରକ୍ଷୀ ଅଧୀକ୍ଷକ ଆର୍ ପ୍ରଶାସନର ବରିଷ୍ଠ ଅଧିକାରୀ ଆର୍ ମାନ୍ୟତା ପାଇଥିବାର ଭିନ୍ ଭିନ୍ ରାଜନୈତିକ ଦଳର ପ୍ରତିନିଧି ମଣ୍ଡଳ ସାଙ୍ଗେ ଆଲୋଚନା କରିଛନ୍। ଜିଲ୍ଲା ସମ୍ମିଳନୀ କକ୍ଷନ ହେଇଥିବାର ବୈଠକଥି ଜିଲ୍ଲାପାଳ ମଧୁସୂଦନ ଦାସ ଅଧ୍ୟକ୍ଷତା କରିଥିଲେ। ନୂଆପଡ଼ାନ ଚିଠା ଭୋଟର ତାଲିକା ବାହାରି ସାରିଛେ। ଇ ନିର୍ବାଚନ ମଣ୍ଡଳୀନ ମୋଟ 358ଟା ଭୋଟ କେନ୍ଦ୍ର ରହିଛେ ଆର୍ ସବୁ କେନ୍ଦ୍ରନ ପ୍ରାଥମିକ ଶିକ୍ଷକ ବିଏଲଓ ଭାବେ ନିଯୁକ୍ତ ହେଇଛନ୍। ଏସିଆ ଟି-20 କ୍ରିକେଟ ଟୁର୍ଣ୍ଣାମେଣ୍ଟଥି ଗଲାକାଲି ଭାରତ 9 ନମ୍ବର ଥର ଲାଗି ଚାମ୍ପିୟନ ହେଇଛେ। ଟୁର୍ଣ୍ଣାମେଣ୍ଟଥି ଗଲାକାଲି ଭାରତ ପାକିସ୍ତାନ ଭିତରେ ଫାଇନାଲ ମ୍ୟାଚ୍ ଖେଲା ଯାଇଥିଲା। ପାକିସ୍ତାନ ଦଲ ପହେଲା ବ୍ୟାଟିଂ କରିକରି ସବୁ ୱିକେଟ ହରେଇକରି 146 ରନ୍ କରିଥିଲା। ତାର ଜବାବଥି ଭାରତ 19.4 ଓଭରଥି 5 ୱିକେଟଥି ଜିତିକରି ଟୁର୍ଣ୍ଣାମେଣ୍ଟ ଚାମ୍ପିୟନ ହେଇଛେ। ଉତ୍ତର ପଶ୍ଚିମ ଆର୍ ତାକେ ଲାଗିକରି ଥିବାର କେନ୍ଦ୍ରୀୟ ବଙ୍ଗୋପସାଗରନ ହେଇଥିବା ଲଘୁଚାପ ଲାଗି ରାଜ୍ୟର ଭିନ୍ ଭିନ୍ ଜାଗାନ ବର୍ଷା ଲାଗି ରହିଛେ। ସିଆଡ଼େ ଆଏବା ବୁଧବାର 1 ତାରିଖ ଦିନ ବଙ୍ଗୋପସାଗରନ ଆଉ ଗୁଟେ ଘୂର୍ଣ୍ଣିବଳୟ ହେବାର ସମ୍ଭାବନା ରହିଛେ। ଇତାର ପ୍ରଭାବ ଥି ରାଜ୍ୟର ଭିନ୍ ଭିନ୍ ଜାଗାନ ଜବର ବର୍ଷା ହେବାର ଅନୁମାନ କରାଯାଇଛେ। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।